ହରେ କୃଷ୍ଣା, ରାଧେ ରାଧେ। ତ ଇଟା ହଉଛେ କୁମାର ପୂର୍ଣ୍ଣିମା, ଯେନ୍ଟା କି ଆମେ କହେସୁଁ ଜହ୍ନି ଓଷାର ଭିଡିଓ ଏ। ଇଟା ଜହ୍ନି ଓଷାର ଆର ଦିନର୍, ବୋଇଲେ ଗତ କାଲିର ଭିଡିଓ ପହେଲା। ଇଟା ନୂଆ ହାଁଡ଼ି ଗୁଟେ ଆଣିକରି ତୁଲସୀ ଗଛ୍କେ ଜଗେଇ ଦେସୁଁ। ତାପରେ ସଖାଲୁ ବଢ଼ି ଭୋରୁ ଉଠିକରି ଖର୍ସି ଆନସୁଁ, ଆର୍ ଯେନୁ ଆମେ ପୂଜା କରସୁଁ, ବେଦି ବାଗି ଯେନ୍ କରିଥିସୁଁ, ସେନୁ ଇଟା ଲିପା ଲୁପି କରିଦେସୁଁ। ତାପରେ ମୁର୍ଜ, ପାଞ୍ଚ ପ୍ରକାର ମୁର୍ଜ କାଟି କୁଟା ଦେସୁଁ, ସଜେଇ ଦେସୁଁ ସେ ଜାଗାକେ ଯେନୁ ଆମେ ପୂଜା କରମୁ। ତାପରେ ଇଟା ମୁଇଁ ଘରକେ ପଲେଇ ଆଏସି। ଘରେ ପିଠା ବନାବାର୍ ଥିସି, ସାତ ପ୍ରକାର, ବେଲେ ସାତଟା ଡିଜାଇନର ପିଠା ବନାବାର୍ ଥିସି, ସାତ ବର୍ଣ୍ଣର ପିଠା ଯେନ୍ଟା କହେସୁଁ, ସାତ ପ୍ରକାର ପିଠା ବନାସି। ଏଟା ଦେଖ, ଚାନ୍ଦ, ତାରା, ସବୁ ଜିନିଷ୍ ସାତ ପ୍ରକାର ବନେଇକରି ରଖିଦେସି। ତାପରେ ଲିଆ ପାକ୍ସି। ଏଟା ଲିଆରେ କାଣା କାଣା ଅଛେ କେଁ ବୋଲିକି ଟିକେ ସଫା କରିଦେସି। ଗୁଡ଼୍ ସିଆଡ଼େ ହଉଥିସି, ହେଲାନ କି ନି ବୋଲି ଟିକେ ଚେକ୍ କରିଦେସି। ଏନ୍ତା ଗୋଲ୍ ଗୋଲ୍ ହେଇଗଲେ ସେଟା ହେଇଯାଏସି। ତାପରେ ଏଟା ହେଇଗଲା କି ଲିଆକେ ଦେଇଦେଲି ଯୁଗାଡ଼ ବନାବାର୍ ଲାଗି କୁଲାରେ। ଏଟା ଘାଣ୍ଟି ଦଉଛେଁ ଦେଖ। ଆଉ ଟିକେ ଟିକେ ବେଶୀ ଟିକେ ଗୁଡ଼୍ ହେଇଗଲା। ତାପରେ ଜହ୍ନ ବନାସି, ବେଲେ ଜହ୍ନି ଓଷା ବେଲେ ଆମେ ଜହ୍ନକେ ପୂଜା କରସୁଁ, ସେଟା ଚନ୍ଦ୍ର ଭଗବାନକେ। ଏଟା ଜହ୍ନ ବନେଇଦେସି ଆଉ ଯୁଡ଼େ ଯୁଗାଡ଼ ବନେଇଦେସି ପୂଜା କରବାର୍ ଲାଗି। ତାପରେ ଏଟା ବାହାରି ବୁହୁରା କରି ସଭେ ଆମେ କଲସ୍ ନେଇଯାଏସୁଁ ନଦୀକେ। ସେ ଆମର୍ ପଡ଼ାର ଭାଇମାନେ ବଜା ବଜଉଥିସନ୍। ତାପରେ ନଦୀନ ସବୁଆଡ଼େ ସଫା କରିକି ପାଏନ୍ ଛିଟକି କଲସ୍ ଧରିକରି ଆମେ ଘରକେ ଏଇଟା ଆଏସୁଁ। ଯେନୁ ପୂଜା କରସୁଁ ସେନ୍କେ ଆଏଲା ବେଲେ ପଣ୍ଡିତ୍ ଆମର୍ ପଲେଇଥିସନ୍ ନ। ତାପରେ ସବୁ ପୂଜା କରିକି ସମସ୍ତେ ସଂକଳ୍ପ ନେସୁଁ, ରୋଲି ସୂତା ବାନ୍ଧସୁଁ ଆଉ ମୁଡ଼େ ଟିକା ଚନ୍ଦନ କରସୁଁ। ତାପରେ ରାଏତ୍ ହେସି କି ସଭେ ଜହ୍ନକେ, ବୋଇଲେ ଚନ୍ଦ୍ର ଭଗବାନକେ ପୂଜା କରସୁଁ ଆରୁ ଦେଖସୁଁ। ତାପରେ ଏନ୍ତା କରି ଭଲ୍ କରି ସବୁ କୁଆଁରୀ ଝିଅମାନେ ଆମେ ଏଇଟା ପୂଜା କରସୁଁ। ହରେ କୃଷ୍ଣା, ରାଧେ ରାଧେ, ରଖୁଛେଁ।